କେତେ ଟଙ୍କା ପାଇଥିଲ ବାବା ତମେ ଗଲା ଥର? ଗଲା ଥର 12,000 ଦେଇଥିଲେ। କେତେ ଟଙ୍କା ଉଠିଛେ ତମର ନାଁରେ? 34,000 କେତେ ପଇସା ଗୁଟେ। ହେଲେ 34,000 କେତେ ଟଙ୍କା ତ ପାଇବାର କଥା। ପାଇବାର କଥା, ସେମାନେ ଦେଇଛନ୍ ଆମକେ 12,000 ଖାଲି ମାତ୍ର। କାଁ ଥିଲେ 12,000 ଦେଲେ, 34,000? କେ ଆଜ୍ଞା, ଆମେ ତ ଜାନୁନି, ହର୍ ବର୍ଷ ହେନ୍ତା କରୁଛନ୍। ଯେତେବେଲେ ବି ସେ ଟଙ୍କା 12,000, 10,000 ଏଖା ଦଉଛନ୍ ହର୍ ବର୍ଷ। ଆମେ ନାଇଁ ଜାନୁ, ସେଟା ସରପଞ୍ଚ ଏଖା ଦଉଛେ ଆଜ୍ଞା। ତମକେ ଠକିଦେଲା ସରପଞ୍ଚ? ସରପଞ୍ଚ ଏଖା ଠକଲା, ଆମେ ତ ଜାନୁନି। ଯେତେ ଆସୁଛେ ବୋଲଛନ୍, ହେତେ ଧରେଇ ଦଉଛନ୍। ଆମକେ ଜଣେ ଲୋକକେ ନି, ସବୁ ସାତ ଖଣ୍ଡ ଗାଁ ପାଣି ଛତର ବାଲେକେ ଦଉଛନ୍, କାକେ 8,000, କାକେ 10,000, କାକେ 12,000। ହେଁ? ବାକି ଲୋକ୍ ବି ଏନ୍ତା ଦେଇଛନ୍? ସବୁ ଆରକେ ଦଉଛନ୍ ଆଜ୍ଞା। ମୁଇଁ ବି ଯାହାକେ କେ ବି ହେଟା ନି କରବାର୍, ଚେକ୍ ନି କରବାର୍, କିଛି ନି କରବାର୍। ଯେତେ ଦେଲେ ହଁ, ଏତ୍କି ତ ହଉଛେ ବୋଲିକରି। କାଣା କହେବ ବା, ସରକାର ପଇସା ଦଉଛେ ତମକେ? ସରକାର ପଇସା ଦଉଛେ, ସେଟା ଆମେ ନି ଜାନୁ। ଆମକେ ପାଣି ଛତର ଦଉଛନ୍ ବୋଲୁଛନ୍, ଏତ୍କି ଟଙ୍କା ତମର୍ ନାଁରେ ଆସିଛନ୍ ବୋଲୁଛନ୍, 12,000, 10,000। ତମେ ମେହନତ କରୁଛ, ପାଣି ଆନି ଯାଉଛ। ଲେକିନ୍ ହେଟା ନି ଜାନବାର୍ ବୋଲିକରି ତ ଆମକେ ଭଲ୍ ଇ ମାନେ ସବୁ ଗାଁଡ଼ ମାରିକରି ଖେଇ ଦଉଛନ୍ ଆଜ୍ଞା। ଆମେ ଏଇଛନ୍ ଜନା ପଡ଼ଲା, ଏଇଥର ଜନା ପଡ଼ବା ବୋଲିକରି ଆମେ ଜାନୁଛୁଁ ଯେ ଏତ୍କି ପଇସା ଆସୁଛେ ବୋଲିକରି। ତ ହେନ୍ତା ସରପଞ୍ଚ କାଣା କହେବ, ତମର ପଇସା ମୁଡ଼ ମାରି? ମୁଡ଼ ମାରିକି ଖୋଜବ ଆର୍ ଆଜ୍ଞା, ଆର୍ ହେଟା କରବ, ହେଟା ଆଗକେ ବଢ଼ ବୋଲିକରି କହିପାରମୁ କେଁ ଆମେ? ତାର ଉପରେ ପ୍ରଶାସନ କାର୍ଯ୍ୟାନୁଷ୍ଠାନ ନେବାର କଥା। ହେବାର କଥା, ତାକେ ଭଲ୍ କରି ହେଟା କରବାର କଥା। ଯେନ୍ ତମର ପଇସା ଯେନ୍ଟା ସେମାନେ ଖାଇଛନ୍, ସେ ପଇସା ତମେ ପାଇବାର ଯୋଗ୍ୟ କି ନାଇଁ ସେ? ଯୋଗ୍ୟ ଆଜ୍ଞା, ସେଟା ଦେବାର କଥା ଆମକେ। ଆମେ ନାଇଁ ଜାନବାର୍ ଯେ ଆମର ଗରିବ ଦୁଃଖୀ ଲୋକର ପଇସାକେ ଖେଇ ଦଉଛନ୍। ଆମେ ଇହାଦେ ଜନା ପଡୁଛେ ଯେ କି ନି ଯେ ଏତେ ଏତେ ପଇସା ଆସୁଛେ ବୋଲିକରି। 34,000 ବୋଇଲେ ଆପଣଙ୍କର କେତେ ଟଙ୍କା ସେମାନେ ଖାଇଛନ୍? 12,000 ପାଇଛନ୍ ବୋଇଲେ। 12,000 ଖାଲି ମାତ୍ର ଦଉଛନ୍।